ଛୋଟ ଛୁଆକେ ଭଲସେ ଟ୍ରିଟମେଣ୍ଟ କରବାର ଡକ୍ଟର ହେଉଛନ୍ ପୋଲୋ ପ୍ରଧାନ, ଯେ କି ମାତ୍ର 400-500 ଟଙ୍କା ଥି ବହୁତ ବଢ଼ିଆ ମେଡିସିନ ଲେଖିକିନା ଗୁଟେ ଥରେ ଭଲ୍ କରି ଦେଉଥିଲେ। ପୋଲୋ ପ୍ରଧାନ ସାର୍‌ର ଦେହାନ୍ତ ହେଇଗଲା। ଇ କଥାକେ ନେଇକରି ତମେ ବି ଦୁଃଖ ନେ ଅଛ, ମୁଇଁ ବି ଦୁଃଖ ନେ ଅଛେଁ, ଆମର୍ କଳାହାଣ୍ଡି ସାରା ଲୋକ୍ ବହୁତ ଦୁଃଖରେ ଅଛନ୍। ଦେଖ, ବହୁତ ବଡ଼ ବଡ଼ ପ୍ରୋବ୍ଲେମ୍ ତାଙ୍କର୍ ପାଖେନେ ସଲ୍ଭ ହେଇଯାଉଥିଲା, ସେଟା ବି ମାତ୍ର 500-400 ଟଙ୍କା ଥି ସଲ୍ଭ ହେଇଯାଉଥିଲା। ଏବେ ଛୋଟ ଛୁଆକେ ସର୍ଦ୍ଦି, ଖାସି, ଜର୍ ହେଲେ କିନ୍ ଡକ୍ଟର ଲଗେ ଦେଖେଇ ନେମୁ, କିନ୍ ଡକ୍ଟର ଲଗେ ଦେଖେଇ ନେଲେ ଭଲ୍ ହେବା, ବହୁତ ଡିସାଇଡ଼୍ କରବାକେ ପଡ଼ବା। ଆଘ ଦେଖ, ହେ ସବୁ ଡିସାଇଡ଼୍ କରବାକେ ନାଇଁ ପଡ଼ୁଥାଇ, ଫଟ୍ ସେ ପୋଲୋ ପ୍ରଧାନ ସାର୍ ଲଗେ ପଲେଇ ଯାଉଁ, ଆଉ ତାଙ୍କର୍ ପାଖେନେ ଫଟ୍ ସେ ଭଲ୍ ବି ହେଇଯାଉନ୍ ଛୋଟ ଛୁଆମାନେ। ମୁଇଁ ତ ଭାବସିଁ ଯେ ତାଙ୍କର୍ ହାତେନେ ଯାଦୁ ଅଛି, ଯେନ୍ଟା କି ସେମାନେ ଛିଇଁ ଦେଲେ ବି ହେଲା, ଭଲ୍ ହେଇଯିବାର ଚାନ୍ସେସ୍ ଅଛି। କାଏଁ ଯେ କି ବେଲେ ଦେଖ, ମୋର୍ ଛୋଟ ଛୁଆକେ ବି ମୁଇଁ ଯେତେବେଲେ ବି ଜର୍ ହଉ, ସର୍ଦ୍ଦି ହଉ, ଯାହା କିଛି ବି ହେଇଥାଉ, ତାଙ୍କର୍ ପାଖେ ଏକା ନେସି, ଆଉ ଗୁଟେ ଦି ଦିନେ ଫଟ୍ ସେ ଭଲ୍ ବି ହେଇଯାଏସନ୍। ଜୁହାର, ଜୟ ମା ମାଣିକେଶ୍ୱରୀ। ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଆଜିର୍ ଭିଡ଼ିଓକେ ଲାଷ୍ଟ ପତେ ଶୁଣନ୍ ହେଲା। ଏକ୍ଚୁଆଲି ଆମର୍ କଳାହାଣ୍ଡି ଥି ବହୁତ ବଡ଼ ମିସିଂ ହେଇଛେ, ଯେନ୍ଟା କି ଆମେ ଆଉ ପାଇ ନାଇଁ ପାରୁଁ। ହେନ୍ତା ପ୍ରୋବ୍ଲେମ୍ ଆମେ ନିଜେ ହିଁ ଫେସ୍ କରମୁ। କାଏଁ ଯେ କି ବେଲେ ଦେଖ, ପୋଲୋ ପ୍ରଧାନ ସାର୍ ହଉଛନ୍ ଆମର୍ ଲାଗି ଭଗବାନ। କାଏଁ ଯେ କି ବେଲେ ଦେଖ, ଛୋଟ ଛୁଆର୍ ପ୍ରୋବ୍ଲେମ୍‌କେ ସେମାନେ ହିଁ ସଲ୍ଭ କରୁଥିଲେ। ଦେଖ, ଆମର୍ ଭବାନୀପାଟଣାର ଲୋକ୍ ବଲିକରି ମାନେ ନାଇଁ, ଧର୍ମଗଡ଼ ଏରିଆର ଲୋକ୍ ବି, ଜୁନାଗଡ଼ ଏରିଆର ଲୋକ୍ ବି, କାଏଁ କାଏଁ ଦୂରର ଲୋକ୍ ବି ପୋଲୋ ପ୍ରଧାନ ସାର୍ ଲଗେ ହିଁ ତାଙ୍କର୍ ଛୋଟ ଛୁଆକେ ଟ୍ରିଟମେଣ୍ଟ କରାବା ଲାଗି ଆନସନ୍। ଦେଖ, ମୁଇଁ ବି ମୋର୍ ଛୋଟ ଛୁଆକେ ଯାହା କିଛି ବି ପ୍ରୋବ୍ଲେମ୍ ହେଲେ ତାଙ୍କର୍ ପାଖେ ଏକା ନେସି। ମିନିମମ୍ ବି 25ଟା, 30ଟା ଲୋକ୍ ତ କମ୍ପଲସରି ଥିସନ୍। ମା ମେଡିକାଲ ଥି ସନ୍ଧ୍ୟାର 5ରୁ 7 ବଜା ପତେ ସେମାନେ ବସୁଥିଲେ ଆଉ ବହୁତ ଲୋକର ପ୍ରୋବ୍ଲେମ୍‌କେ ସଲ୍ଭ କରୁଥିଲେ। ଏବେ ତ ତାଙ୍କର୍ ଦେହାନ୍ତ ହେଇଗଲା ନା। ଏବେ ଏକ୍ଚୁଆଲି ଆମେ କିନ୍ ଡକ୍ଟର ଲଗେ ଦେଖାମୁ, କିନ୍ ଡକ୍ଟର ଭଲ୍ ଡକ୍ଟର ଏ, ଛୋଟ ଛୁଆକେ ଦେଖାବାଟା କିନି, ତ ଭଲ୍ ହିସାବରେ ଡିସିଜନ୍ କରି କରି ଗୁଟେ ଡକ୍ଟର ପାଖକେ ପହଞ୍ଚିବାକେ ପଡ଼ବା। ତ ମୁଇଁ ଗୁଟେ କଥା ଇ ଭିଡ଼ିଓ ନେ କହେବାକେ ଚାହୁଁଛେଁ ଯେ ଦେଖ, ଏବେ ତ ପୋଲୋ ପ୍ରଧାନ ସାର୍ ନେଇ ନା, ଆଉ ସେମନକେ ମୁଇଁ ଜୁହାର କରୁଛେଁ ଏବେ ବି, ଜାନଲ କିନି। ବହୁତ ଥର ମୋର୍ ବାବୁକେ ବି ନେଇଛେଁ, ଆଉ ତାଙ୍କର୍ ପାଖେ ଯେତେବେଲେ ମୁଇଁ ନେଇଛେଁ, ଆଉ ନେକ୍ସଟ ଦିନ ନେକା ମୋର୍ ବାବୁ ଭଲ୍ ହେଇଯାଇଛେ। ଜର୍ ହଉ, ସର୍ଦ୍ଦି ହଉ, ଯାହା କିଛି ବି ହଉ, ଫଟ୍ ସେ ଭଲ୍ ହେଇଯାଇଛେ ମୋର୍ ବାବୁ। ମତେ ତ ବହୁତ ଖୁସ୍ ଲାଗ୍ସି ତାକର୍ ଟ୍ରିଟମେଣ୍ଟକେ ଦେଖିକିନା, କାଏଁ ଯେ କି ବେଲେ ବହୁତ ପଇସା ବି ନାଇଁ ସରେ ଆଉ ଜଲ୍ଦି ଛୁଆମାନେ ବି ଭଲ୍ ହେଇଯାଏସନ୍। ସେଟାକେ ଦେଖିକରି ମତେ ବହୁତ ଖୁସ୍ ଲାଗ୍ସି। ତ ମୁଇଁ ଗୁଟେ କଥା ଇ ଭିଡ଼ିଓ ନେ କହେବାକେ ଚାହୁଁଛେଁ ଯେ ପୋଲୋ ପ୍ରଧାନ ସାର୍ ତ ଏବେ ଦୁନିଆନେ ନେଇ ନା, ତ ଏବେ ଏକ୍ଚୁଆଲି ଆମର୍ ଭବାନୀପାଟଣା ଥି କିନ୍ ଭଲ୍ ଡକ୍ଟର ଅଛନ୍ କେଁ, ଯିନ୍ କି ଛୋଟ ଛୁଆକେ ଭଲ୍ ଟ୍ରିଟମେଣ୍ଟ କରିପାରବେ, ଭଲ୍ ହିସାବନେ ଦେଖା ରେଖା କରିପାରବେ? ଆଉ ଦେଖ, ଗୁଟେ ଗୁଟେ ଡକ୍ଟର ମାନେ ଥିସନ୍ ଯେ ତାଙ୍କର୍ ପାଖେ ଚେକ୍ କରି ନେଲେ ବି ଛୋଟ ଛୁଆମାନେ ଭଲ୍ ନେଇ ହୁଅନ୍। ତ ହେନ୍ତା ଡକ୍ଟର ପାଖକେ ଯିମୁ ବେଲେ ତ ହଇରାଣ ଫେସ୍ କରବାକେ ପଡ଼ବା ଏକା। ତ ଯିଏ ବି ଆମର୍ କଳାହାଣ୍ଡି ନେ ଅଛ କି ଜୁନାଗଡ଼ ଏରିଆ ନେ ବି ଅଛ କି ଧର୍ମଗଡ଼ ଏରିଆ ନେ ବି ଅଛ ବେଲେ ହେଲା, କିନ୍ ଜାଗା ନେ ବି ଯସ ଭଲ୍ ଡକ୍ଟର ବସୁଛନ୍ ବେଲେ ଦୟା କରି କମେଣ୍ଟ ନେ ଜଣାବ। କାଏଁ ଯେ ବେଲେ ଆମର୍ ବି ଛୋଟ ଛୁଆ ଅଛନ୍, ପ୍ରାୟ ଲୋକର୍ ଛୋଟ ଛୁଆ ଅଛନ୍, ସେମାନେ ବି ଜାଣିପାରବେ ଯେ ଆକ୍ଚୁଆଲି କିନ୍ ଡକ୍ଟର ଭଲ୍ ଟ୍ରିଟମେଣ୍ଟ କରୁଛନ୍, ଭଲ୍ ବଜେଟ୍‌ରେ, ଯେନ୍ଟା କି ପୋଲୋ ପ୍ରଧାନ ସାର୍ ଲଗେନେ ହଉଥିଲା, ମାତ୍ର 500 ଟଙ୍କାନେ ସବୁ କିଛି ଟ୍ରିଟମେଣ୍ଟ ହଉଥିଲା। ମା ମେଡିକାଲନେ ବସୁଥିଲେ, ଆମେ ଟାଇମ୍ ଟେବୁଲ୍ ବି ଜାନୁଥିଲୁ, ଆଉ ଫଟ୍ ସେ ସେମାନକେ ଖାଟେଇ ପାରୁଥିଲୁ। ଏବେ କିନ୍ ଡକ୍ଟର କିନ୍ନେ ବସସନ୍ ଆଉ କିନ୍ ଡକ୍ଟର ଭଲ୍ ଡକ୍ଟର ହନ୍, ମୁଇଁ ଏବେ ପତେ ବି ଜାଣି ନାଇଁ ପାରବାର୍ ତା ଆକ୍ଚୁଆଲି। କାଏଁ ଯେ କି ବେଲେ ଦେଖ, ମୋର୍ ବି ଛୋଟ ଛୁଆ ଅଛେ, ମୁଇଁ ବି ଟ୍ରିଟମେଣ୍ଟ କରେଇ ନେବାର୍ ଅଛେ। ତ ମୁଇଁ ଚାହୁଁଛେଁ ଯେ ଭଲ୍ ଡକ୍ଟର ଆଉ କିନ୍ଟା ଅଛନ୍ କି ନେଇ ଆମର୍ ଭବାନୀପାଟଣାନେ, ସେଟା ମୁଇଁ ଜାଣବାକେ ଚାହୁଁଛେଁ। ଆଉ ଯେ ବି ଜାଣିଛନ୍ ବେଲେ ହେଲା, ଦୟା କରି କମେଣ୍ଟ ନେ କହେବ। ଆର୍ ଦୟା କରି ପୋଲୋ ପ୍ରଧାନ ସାର୍‌କେ ତମେ ବି ମିସ୍ କରୁଛ କି ନେଇ ଯେ, ସେଟା ବି କମେଣ୍ଟ ନେ କହେବ।